ହେଲୋ, ହାଏ, ଜୁହାର, ଜୟ ମା ସମଲେଇ। Welcome to my new vlog. ଆଜ୍ଞା, ଆଜି ଆମେ ଗୁଟେ ପହଞ୍ଚି ପଡ଼ିଛୁ ଗୁଟେ ଏନ୍ତା ଗାଁ ନିକି, ଯେନ୍ ଗାଁ ନାଁ ହଉଛେ ଆଜ୍ଞା ଗରିଆଖମନ। ସେଟା ସମ୍ବଲପୁର ଡିଷ୍ଟ୍ରିକ୍ଟ, ନାଟିଦୋଲ ବ୍ଲକ, ପାଣିମୋରା ପଞ୍ଚାୟତ, ଘଞ୍ଚ ଜଙ୍ଗଲ ଭିତରେ ସେ ଗାଁଟା ଅଛେ ଆଜ୍ଞା। ସେଇ ଗାଁ ନିକି ଆମେ ଆଜି ଯାଉଛୁଁ, ନୁହେଁ ପହଞ୍ଚୁ ତାଲ। ଆଉ ଯିବାର ବାଟରେ ଆଜ୍ଞା ବହୁତ ଗୁଟେ ପ୍ରୋବ୍ଲେମ ଫେସ୍ କରବାକେ ପଡୁଛେ ଆମକୁ, ଯେନ୍ଟା କି ଆଜ୍ଞା ତଲେ ଦେଖି ପାରୁଥିବେ ଆଜ୍ଞା, ରାସ୍ତାର ପ୍ରୋବ୍ଲେମ ଆଏ ବହୁତ ଗୁଟେ। ଏଡେ ଏଡେ ଯଦି ପଥର ଆଜ୍ଞା, ଆମକୁ ଅଚାନକ ଇ ଜାଗା ନିକି ଆସଲୁ ଯେ ଏତେ ଗୁଟେ ପ୍ରୋବ୍ଲେମ ଫେସ୍ କରବାର୍କେ ପଡୁଛେ। ବେଲେ ଆଜ୍ଞା, ହେ ଗାଁର ଲୋକମାନେ ଯଦି ପାଣିମୋରା ପଞ୍ଚାୟତକେ ଚାଉଲ୍ ନେଇ ଯଦି ଯାଉଥିବେ, ତ ସେମାନଙ୍କୁ ଆଜ୍ଞା କେତେ ପ୍ରୋବ୍ଲେମ ଫେସ୍ କରବାର୍କେ ପଡୁଥିବା ଆଜ୍ଞା, ଭାବିକରି ମୋର୍ ମୁଡ୍ ଟିକେ ଘାଉଲ୍ ହେଇଯାଉଛେ ଆଜ୍ଞା। ଆଜ୍ଞା, ମୁଇଁ ଯେନ୍ ଗାଁର ନାଁ କହୁଥିଲି, ଯେନ୍ ଗାଁର ନାଁ ହଉଛେ ଗରିଆଖମନ, ସେ ଗାଁକେ ଆମେ ପହଞ୍ଚି ପଡ଼ିଛୁ। ଆଉ ଆମର୍ ପାଖେ ଅଛନ୍ ଗୁଟେ ଭାଇ ଜଣେ, ଚାଲୁନ୍ ଟିକେ ତାଙ୍କ ମାନଙ୍କୁ ଟିକେ ପଚରାମା, ତାକର ମତାମତ ଟିକେ ନେମା। ତମର୍ ନାଁ କାଣା ଟିକେ କହେବେ? ରମେଶ ନାୟକ। ରମେଶ ନାୟକ। ଆଉ ଏଇଟା କେତେ ବରଷ ହେଲାନ ତମେ ଇନ ରହୁଛ ଗାଁରେ? ମତେ ଏଛେନ୍ 30 ବର୍ଷ ହେଲାନ। ଇ ଗାଁଥି ରହବାର୍? ହଁ, ଛୁଆରୁ ବଡ଼ ହେଲୁ ନା, 30 ବର୍ଷ ଏଛେନ୍ ହଉଛେ। ରହବାର୍ଟା ନାଇଁ କି? ହଁ। ଆଉ 30 ବର୍ଷ ରହବାର୍ ଭିତରେ ତମେ କାଣା ପ୍ରୋବ୍ଲେମ ଫେସ୍ କରବାର୍ କେ ପଡ଼ିଛେ? ପ୍ରୋବ୍ଲେମ ହେଲେ ତ ଆମର୍ ରାସ୍ତାଟା ଟିକେ ଖାଲି ମେଟାଲ ପଥର ଏମିତି କରି ବାହାରିକିରି ଅଛି ଆଉ। ରାସ୍ତା ପଥର ନାଇଁ କି? ହୁଁ, ଯିବା ଆସିବାର ଅସୁବିଧା ଟିକେ ହଉଛେ। ହଁ ଆଜ୍ଞା, ଆମେ ବି ଆସ୍ଲା ବେଲେ ବି ବହୁତ ମେଟାଲ ବାହାରିଥିଲା। ଆଉ ବହୁତ ପ୍ରୋବ୍ଲେମ ଫେସ୍ କରବାର୍ କେ ବି ପଡ଼ିଛେ। ଆଉ ତାକେ ମୁଇଁ ପଚରାମି କି ବର୍ଷା ବୁର୍ଷି ହେଲେ କେନ୍ତା ରାସ୍ତାଘାଟ କେନ୍ତା ହେସି, କେନ୍ତା ଯିବାର ଆସିବାର କେନ୍ତା ପ୍ରୋବ୍ଲେମ ହେସି ଟିକେ କହବ। ରାସ୍ତାଘାଟ ବେଲେ ବି ହେ ପାଣି ପୁଣା ଯେନ୍ ହୁଏ, ହେ ପଥରରେ ଯାଇ ତେଇକିରି ଆସୁଁ ଯାଉଁ ଆଉ। ଯିବାର ଆବାର ହେଇଟା ଖାଲି ରାସ୍ତା ଟିକେ ପକା ପକି ହେତା ବୋଲେ ଭଲ ହେତା। ଭଲ ହେତା। ହୁଁ। ପିଚୁ ଟିକେ ବି ପିଚୁ, ହଁ, ପିଚୁ ପୁଚା ଟିକେ ହେତା। ଆଉ ଚାଉଲ୍ ଯେନ୍ ନେଇ ଯିବାର ଯେନ୍ କେତେ କିଲୋମିଟର ତମେ ଚାଉଲ୍ ନେଇ ଯାଏସ? ଚାଉଲ୍ ନେଇ ଯିବାର 15 କିଲୋମିଟର ହଉଛେ ଆଉ। ବୋଇଲେ କାଏଁ ସାଇକେଲ ଯାଏସ କି ଗାଡ଼ି? ହଁ, ସାଇକେଲରେ। ତ ପେଚିଂ ବି ହେଇଯାଉଥିବା। ହଁ, ବାଟରେ, ହଁ, ରାସ୍ତା ଯେମିତି ଅଛି ଦେଖିଲ ତୁମେ, ହେଇ ପଥର ଘାଟ ଖାଲି ଅଛି ଆଉ। ସେଟା ବି। ହଁ ଆଜ୍ଞା, ଇନ ମୁଇଁ ବି ଗୁଟେ କଥା କହବାର୍ କେ ଚାହେମି, ଯେନ୍ଟା କି ଯଦି ଇ ଗାଁ ଦି ଗୁଟେ ପେସେଣ୍ଟ ଯଦି କିଛି ସିରିୟସ୍ କେସ୍ ଯଦି ରହେଲା, ତ ଆମ୍ବୁଲାନ୍ସ କେ ଯଦି କଲ୍ କଲେ ତ ଜଲ୍ଦି ନାଇଁ ଆସେ, ନାଇଁ ଆସେ। ବହୁତ ଲେଟ୍ ଆସୁଛେ। ହଁ, ବହୁତ ଲେଟ୍ ରେ ଆସୁଛେ, ଆଉର ସେ ତାକେ ବି ଅଧା ରାସ୍ତା ନେଇଗଲେ ଯାଇକିରି ଆସୁଛେ ନା। ଓହୋ, ଗାଡ଼ି ମଟର ବହୁତ ପ୍ରୋବ୍ଲେମ। ପ୍ରୋବ୍ଲେମ, ହଁ, ହଁ। ତ ଆଉ ଇ ଗାଁରେ କିଛି ପ୍ରୋବ୍ଲେମ ଦେଖବାର୍ କେ ପଡୁଛେ କେନ୍ତା? ପ୍ରୋବ୍ଲେମ ବୋଇଲେ ରାସ୍ତା ଟିକେ, ଆଉ ଛୁଆ ମାନେ ବି ଆଇବାର ଯିବାର ଅସୁବିଧା, ତାକେ ରାସ୍ତା ନାଇଁ ଟିକେ ସ୍କୁଲ ଯିବାର ଆଇବାର ଲାଗି। ଓହୋ, ଯେ ସ୍କୁଲ ରାସ୍ତା ନାଇଁ ଯେ ସ୍କୁଲ ଟିକେ ସେମାନେ ବି ଯାଇ ନାଇଁ ପାରବାର୍ ନାଇଁ। ହଁ, ଜଲ୍ଦି ମାନେ କି, ହଁ, ଟିକେ ଜଲ୍ଦି ଯାଇ ନାଇଁ ପାରବାର୍ କେ। ସକାଲୁ ଆସୁ ଆସୁ ସେମାନଙ୍କୁ 4 ବଜେ ଛୁଟି ହଉଛେ ବୋଇଲେ 5 ବଜେ ପହଞ୍ଚୁଛନ୍, ଘଣ୍ଟାଟେ। ହଁ। ହଁ ଆଜ୍ଞା, ଆମେ ତ ଦାଦା ସାଙ୍ଗେ କଥା ଲାଗିଲା, ବହୁତ ତାକର ମତାମତ ଜାନିକି ଆମକୁ ତ ବହୁତ ଭଲ ଲାଗଲା। ଆଉ ତ କହିଦେଲେ କି ପ୍ରୋବ୍ଲେମ କେନ୍ତା ଫେସ୍ କରୁଛନ୍, କେନ୍ତା ନାଇଁ ଯେ। ତ ମୁଇଁ ଇ ଜାଗା ଥି କହବାର୍ କେ ଚାହୁଁଛେଁ, ଯଦି ଇ ରାସ୍ତାଟା ଯଦି ଦେଖଲେ ତ ଆପଣ ମେଟାଲ କେଡ଼େ କେଡ଼େ ହେଇକିରି ଅଛେ ରାସ୍ତା, ଆମେ ତ ଆସ୍ଲା ବେଲେ ବହୁତ ପ୍ରୋବ୍ଲେମ ଫେସ୍ କରବାର୍ କେ ମିଲଲା। ତ ଇଟା ଯଦି ପିଚୁ ହେଇଯାଇତା କି ପକ୍କା ହେଇଯାଇତା ବେଲେ, ଦାଦା ଯେନ୍ତା କହେଲେ କଥା ପଦେ ହେଇଯାଇତା ବେଲେ ସୁବିଧା ବହୁତ ଭଲ୍ ହେତା। ଆମେ ବି ଚାହୁଁଛୁ କି ଇ ସରକାରକେ ଗୁଟେ ଅନୁରୋଧ କରବାର୍ କେ ମୁଇଁ ଚାହୁଁଛେଁ। ଇଟା ଆଗନୁ ବହୁତ 30 ବରଷ ହେଲାନ ସେମାନେ କହୁଛନ୍, 30 ବରଷ ହେଲାନ ତ ରାସ୍ତା ନାଇଁ ହୁଏ, ତ ରାସ୍ତା ଗୁଟେ ହେଇଯାଇତା ବେଲେ ଭଲ୍ ହେତା ବୋଲି ଆମେ ଚାହୁଁଛୁଁ। ଆଉ ରାସ୍ତାଟେ ହେଇଗଲେ ଛୁଆମାନେ ଆରାମସେ ଯିବାର ଆସବା ପାଠ୍ ପଢ଼ି ପଢ଼ି ଯିବାର ଆସବା କରି ପାରତେ, ଆଉ ଭଲସେ ଦୁଇ ଅକ୍ଷର ପାଠ ପଢ଼ିକିରି ଗୁଟେ ଉଚ୍ଚ ଲେଭେଲରେ ଗୁଟେ ଚାକିରି ନੌକରି କରିକି ନିଜର କୁଟୁମ୍ବ ପୋଷି ପାରତେ ବୋଲି ମୋର ଆଶା। ଆଜ୍ଞା, ଦାଦାର ତ ମତାମତ ଶୁଣିଦେଲେ, ଜାଣିଦେଲେ କେନ୍ତା ପ୍ରୋବ୍ଲେମ ଇ ଗାଁଥି ଅଛି ଯେ। ଆଉ ମୋର ଗୋଟେ ଅନୁରୋଧ ସରକାରକୁ କି ବହୁତ ଜଲ୍ଦି ଇ ରାସ୍ତାଟା ବନେଇଦେଲେ ବହୁତ ସହାୟତା ହେତା, ଇ ଗାଁ ଲାଗି ବହୁତ ଭଲ୍ ହେତା। ତ ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା, କେନ୍ତା ନାଇଁ, କମେଣ୍ଟ ବକ୍ସରେ ନିଜର ମତାମତ ଟିକେ ଦେଇଦେବେ। ଆଉ ଏନ୍ତା ଯଦି ଗାଁ ଗହଲି ନୂଆ ନୂଆ ହାଲଚାଲ ଜାନବାର୍ କେ ଚାହୁଁଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଆଉ ଲାଇକ୍, ସେୟାର ଯେତେ ପାରେ ବହୁତ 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 ମାତ୍ରାରେ ଟିକେ ସେୟାର କରି ପକାବେ, କାହିଁକି ବହୁତ ଲୋକକୁ ଇ ଆମର ଭିଡିଓ ପହଞ୍ଚି ନାଇଁ ପାରବାର୍, ତାକି ଟିକେ ପହଞ୍ଚେଇ ଦେବେ ବୋଲି ଆମର ଆଶା। ଆଉ ଏତ୍କିରେ ମୁଇଁ ମୋ ଭିଡିଓ ଏଣ୍ଡ କରୁଛେଁ, ବେଶୀ ନାଇଁ କହିକି। ଜୟ ମା ସମଲେଇ।